ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଏ ଭିଡିଓଟା ହଉଛେ ରବିବାର ଦିନରଟା। ଆମର୍ ଘରକେ ଏଟା ଫେର୍ କୁନୁଆ ଆସୁଛନ୍, ତ ସେଥିର୍ ଲାଗି ଏଟା ଫେର୍ ସକାଲୁ ସକାଲୁ ରନ୍ଧାବଢ଼ା ଏଟା ଆରମ୍ଭ ହେଇଗଲାନ। ଇଆଡ଼େ ବିରି ବରା ଛାନବାର୍ ଲାଗି ହେଟା ଚଉଲ୍ ଚୁଲା ସବୁ ବାହାର୍ କଲେନ, ସିଆଡ଼େ ଏଟା ସବୁ ତୁନ୍ ଶାଗ୍ କଟାକୁଟି କରୁଛନ୍। ଦେଖୁନ୍, ଏଟା ବିରି ବରା ବିଲଛନା ଆରମ୍ଭ ହେଇଗଲାନ, କାଣା କି ଆମର୍ ଘରକେ ଏଟା ଫେର୍ ପିଠା ଖୁଆଇ ଆସୁଛନ୍। ସେଥିର୍ ଲାଗି ହେଟା ଫେର୍ ସକାଲୁ ସକାଲୁ ହେଟା ସବୁ ଜିନିଷ୍ କଟାକୁଟି, ତୁନ୍ ଶାଗ୍ କଟାକୁଟି, ରନ୍ଧାରୁନ୍ଧି ଆରମ୍ଭ ହେଇଗଲାନ। ତ ଆପଣମାନଙ୍କୁ ଚାଲୁ ଦେଖାମି। ତ ଦେଖୁନ୍, ଏଟା ଇଆଡ଼େ ଭାତ୍ ତୁନ୍ ରନ୍ଧାରୁନ୍ଧିଟା ଆରମ୍ଭ ହେଇଗଲାନ, ଦାଏଲ୍ ହେଇଗଲାନ, ଖଟା ଇଆଡ଼େ ବସିଥିଲା, ତରକାରୀ ବି ହେଇଗଲାନ। ତ ମାଂସଟା ଖାଲି ରାନ୍ଧବାର୍ ଥିଲା। ତ ଆପଣମାନେ କମେଣ୍ଟ କରବେ ଆଉ କହେବେ ଯେ, କାଣା କି ଆପଣମାନେ ମୋର୍ ଭିଡିଓ ତ ଦେଖୁଛନ୍, ହେଲେ କିହେ କମେଣ୍ଟ ଭିଲ୍ ନା କରବାର୍। ତ କମେଣ୍ଟ କରବେ ଆଉ କହେବେ ଯେ ଆପଣମାନଙ୍କର ଆଡ଼େ ମାଂସ ରାନ୍ଧସନ୍ କି ନା ରାନ୍ଧନ୍ ପିଠା ଖୁଆ ଦିନ ଯେ, କାଣା କି ଆମର୍ ଆଡ଼େ ତ ରନ୍ଧାରୁନ୍ଧି ହେସି ମାଂସଟା। ତ ଆପଣମାନଙ୍କର ଆଡ଼େ ରାନ୍ଧସନ୍ କି ନା ରାନ୍ଧନ୍ ଯେ କହେବେ। ଏଟା ଖଟା, ଦାଏଲ୍, ତରକାରୀ ଏଟା ଆନିକରି ଘରେ ରଖା ହେଇଗଲାନ, କାଣା କି ହେଇଯାଇଥିଲାନ। ସିଆଡ଼େ ସଲାଡ୍ ଲାଗି ଭିଲ୍ କଟାକଟି ଆରମ୍ଭ ହେଇଯାଇଛେ, ଚିପ୍ସ ମାନେ ଭିଲ୍ ଛନା ହେଇକରି ହେଇଯାଇଛେ। ତ ଏଟା ଆମର୍ କୁନୁଆ କମ୍ ଆସବାର୍ ଟାଇମ୍ ହେଇଗଲାନ, ମାନେ 12:30 ବଜେ କୁନୁଆ ଆଏବାର୍ ଥିଲା, ଟିକେ ଲେଟ୍ରେ ଆଇଥିଲେ। ଆଉ ହେଟା ଖାନା ପିନା ବି ଷ୍ଟାର୍ଟ ହେଇଗଲାନ। କୁନୁଆ ବେଲେ ଖାନା ପିନା ଖାଇ ସାରି ନେଇଥିଲେନ। ଆଉ ହେଟା ଆମର୍ ଘରର୍ ଲୁକେ, ମାନେ ଲାଷ୍ଟକେ ଏଟା ଘରର୍ ଲୁକେ ଖାନା ପିନା ଆରମ୍ଭ ହେଇଯାଇଥିଲା। ତ ଏଟା ଘରର୍ ଲୁକେ ଖାଇ ବସିଥିଲେ, ଆଉ ସିଆଡ଼େ ପିଲାମାନେ ଏଟା ଖାଉଥିଲେ ଉପରେ। ତ ହେଟା ଖାନା ପିନା ଆରମ୍ଭ ହେଇଯାଇଛେ। ଆଉ କାଣା କହେମି? ଖାନା ପିନା ସାରିକୁରି କୁନୁଆ କମ୍ ଭିଲ୍ ପଲେଇ ଯାଇଥିଲେ ନ। ତ କିଛି ନାଇଁ ଏନ୍ତା କାମ୍ ବେଲେ ଚାଲ କ୍ରିକେଟ୍ ଦେଖି ଯିମା ବଏଲୁ। ଆଉ ହେଟା ଆମର୍ ଗାଁ ପାଖେ ହଉଥିଲା କ୍ରିକେଟ୍ ଟୁର୍ଣ୍ଣାମେଣ୍ଟ, ତ ସେନ୍କେ ଆମେ ଏଟା କ୍ରିକେଟ୍ ଦେଖି ପଲେଇ ଯାଇଥିଲୁ। ତ ଆପଣମାନେ କହେବେ ଯେ ମୋର୍ ଭିଡିଓଟା କେନ୍ତା ଲାଗୁଛେ। ଯଦି ଭଲ୍ ଲାଗୁଛେ, ପ୍ଲିଜ୍ କମେଣ୍ଟ କରବେ ଆଉ କହେବେ କି ମୋର୍ ଭିଡିଓଟା କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ନାଇଁ ଲାଗବାର୍ ଯେ। କାଣା କି ମୋର୍ ପାଖେ ତ ଏନ୍ତା ମୋବାଇଲ୍ ନାଇନ, ବଡ଼୍ ମୋବାଇଲ୍ ଯେ ଯେନ୍ଟା କି ମୁଇଁ ଭଲ୍ସେ ସୁଟିଂ କର୍ମି, ଯେନ୍ଟା କି ବଡ଼୍ ବଡ଼୍ ୟୁଟ୍ୟୁବର୍ ବାଲେ କରୁଛନ୍। ତ ସେନ୍ତା ମୋବାଇଲ୍ ମୋର୍ ପାଖରେ ନାଇନ। ତ ଯେନ୍ଟା ହଉଛେ ଏ ମୋବାଇଲ୍ରେ ମୁଇଁ କରୁଛେଁ। ଯଦି ଭଲ୍ ଲାଗ୍ସି ବେଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ମୋର୍ ଭିଡିଓ ମାନକୁ ଟିକେ ଲାଇକ୍ ଆଉ କମେଣ୍ଟ ବି କରିନେବେ। ତ ହେଟା ଥିଲା ରବିବାର ଦିନର୍ ଭିଡିଓ ମାନେ। ତ ହେନୁ ହେଟା କ୍ରିକେଟ୍ ଦେଖି ସାଇଲୁ ଆଉ ଫେର୍ ଆମେ ବଜାର୍ ପଲାଲୁ, କାଣା କି ଟାଇମ୍ ହେଇଯାଇଥିଲାନ, 5 ବଜି ଯାଇଥିଲାନ। ତ ଚାଲ ବଜାର୍ ଟିକେ ବୁଲମା। ବଜାର୍ ତ ହେନୁ ବୁଲି ସାଇଲା, ଏତକ ଚାଲ ଆମେ ଟିକେ ମୌସମର ମଜା ନେମା। କାଣା କି ମୌସମ ପୁରା ଦେଖ କୁହୁଡ଼ି ଖାପି ନେଇଛେ, ତ କିଛି ଭିଲ୍ ନାଇଁ ଦିଶବା। ତ ଚାଲୁନ୍ ମୋର୍ ଭିଡିଓକେ କଣ୍ଟିନ୍ୟୁ କରୁଥାଉନ୍। ଆଉ ପ୍ଲିଜ୍ ଲାଇକ୍ ଆଉ କମେଣ୍ଟ କରବାର୍କେ ନା ଭୁଲବେ, ଆଉ ଯେନ୍ ମାନେ ନୂଆ ଅଛନ୍ ମୋ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍ ଆଜିର ମୌସମର ମଜା ନେମା।